ଗୁଡ୍ ମର୍ନିଂ ଫ୍ରେଣ୍ଡସ୍, ଆଜକା ବନାମି ମୁଇଁ ଚୁଡ଼ା ଉପମା। ତ ସେଥିର୍ଲାଗି ଦେଖୁନ୍, ଇଟା କାଟିଦେଲି ଗାଜର ଗୁଟେକେ, ପିଆଜ ଗୁଟେକେ, ଆଲୁ ଗୁଟେକେ, ଆଉ ଏଟା ନେଇଗଲି କାଟି କରି, ଆଉ ମିର୍ସିଙ୍ଗା ପତର୍ ଇଟା ଦେଇଦେଲି, ଆଉ ବାଦାମ ନାଇଁ ଥାଇ ତ ବାଦାମ ନାଇଁ ଦେଇ, ଚନା ଦାଇଲ୍ ଟିକେ ଦେଇକରି ଇଟା ଭାଜି ଦଉଛେଁ। ଆଉ ଟିକେ ଦେଖୁନ୍, ଢାପି ଦେଲି। ତାର୍ ପରେ ଏଛେନ୍ ଦେଇଦେମି ଇଟା, ଟମାଟରକେ ଦେଇଦେଲି। ଟମାଟର ଟିକେ ସିଝଲା ପରେ ଚୁଡ଼ାକେ ଆଘନୁ ଏଟା ବୁତରେଇ କରି ରଖିଥିଲି, ମାନେ ଧୁଇ କରି ଏଟା ଛାନି କରି ରଖିଥିଲି, ବେଲେ ଅଟୋମେଟିକ୍ ହେଟା ପାନିଟା ତାର୍ ଶୁଖି କରି ହେନ୍ତା ଫର୍ରେଇ ହେଇଥିସି, ହେନ୍ତା ଥିସି ନ। ତ ଇନୁ ଦେଖୁନ୍, ମୋର୍ ଚୁଡ଼ା ଉପମା ରେଡି ହେଇଗଲାନ। ତୁଷାର ଡେଡି ଆଉ ତୁଷାର। ସମକେ ମୋର୍ ଜୁହାର, ଗୁଡ୍ ମର୍ନିଂ। କେନ୍ତା ଅଛନ୍ ଆପଣମାନେ ସବେ? ଆଶା କରୁଛେଁ ଆପଣମାନେ ସବେ ବହୁତ ବହୁତ ଭଲରେ ଥିବେ। ତ ଇଟା ଶନିବାର ଦିନ ଆଜକା ଇଟା ଝୁପୁର ଝୁପୁର ଟିକେ ପାନିଟା ବର୍ଷୁଛେ, ଆଉ ଫେର୍ ଛାଡୁଛେ, ଫେର୍ ବର୍ଷୁଛେ, ଫେର୍ ଛାଡୁଛେ। ତ ତୁଷାର ଗଲାନ ସ୍କୁଲ, ତୁଷାର ଡେଡି ବି ଗଲେନ ଦୁକାନ। ନି ଗଲେ ତ ନି ଚଲେ, ଚାହେ ଖରା ହଉ, ବର୍ଷା ହଉ, ଶୀତ ହଉ, ଜାଣା ବି ହଉ, ଦୁକାନ ଗୁଟେ ଦେଇଛୁଁ ମାନେ ତ ବାଧ୍ୟ ଖୁଲବ, ନାଇଁ ହେଲେ ନାଇଁ ଚଲେ। ତ ଇନୁ ଦେଖୁନ୍, ସେମାନେ ତ ଗଲେନ, ଛୁଆଟା ମୋର୍ ଶୁଇ ପଡ଼ିଛେ, ଆଉ ମୁଇଁ ହେଲେ ଯାଉଛେଁ, ଟିକେ ବାସି କାମ୍ ମାନେ ଅଛେ, ସବୁ କରିଦେମି। ଆଉ ଇଟା କପଡ଼ା ଲତା ମାନେ ବି କଚା କଚି କଲେ ଶୁଖବାର୍ ନାଇଁ କିଛି ନାଇଁ, କେତେଟେ କପଡ଼ା ବି ଗଦା ହେଇଗଲାନ, ଘର୍ ପୁଛବାର୍ ଅଛି, ଝାଡୁ ଝଡା ସବୁ, ଟିକେ ବର୍ତନ ମାନେ ରଖା ରଖି କରିଦେମି। ନାସ୍ତା ପତରି ମାନେ ଖାଇକରି ଯାଇଛନ୍, ସବୁ ମଜା ମଜି ଟିକେ କରବାର୍ କେ ଲାଗ୍ବା, ଗାଧି ପୁଡ଼ି କରି ପୂଜା ପାଠ ବି ଟିକେ କରମି। ତାର୍ ପରେ ଇଟା କାଣା କାଣା ରାନ୍ଧମି ଯେ କି ଜାନେ, ଆଜ୍ ଶନିବାର ଏ। ଆଉ ଦେଖୁନ୍ ଇଟା, ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା କାଣା ରନ୍ଧା ବଢ଼ା କରମି, କାଣା କରମି ସବୁକେ ଦେଖବେ। ଆଉ ପ୍ଲିଜ୍ ଫ୍ରେଣ୍ଡସ୍, ମୋର୍ ନୂଆ ଚ୍ୟାନେଲ୍ କବିତା ପଟେଲ, ମତେ ଟିକେ ସପୋର୍ଟ କରବେ। ଆଉ ଆପଣମାନଙ୍କର ଏନ୍ତା ଭଲ୍ ପାଇବାର୍ ଦେଖିକରି ମତେ ବହୁତ ଖୁସି ଲାଗୁଛେ। ମତେ ନି ଲାଗୁଥାଇ କି ଏନ୍ତା ମୋର୍ ଚ୍ୟାନେଲ୍କେ କିଏ ଦେଖବେ, ମତେ ପସନ୍ଦ କରବେ, ଦେଖବେ କହିକରି ନି ଲାଗୁଥାଇ। ମୋର୍ ଛୁଆ ଯୁଡ଼େ ନ ମତେ ଭଲ୍ ପାଏସନ୍, ମୋର୍ ଫ୍ୟାମିଲି ଛଡ଼ା ଆଉ କିଏ ମତେ ଭଲ୍ ନି ପାନ୍, ଏନ୍ତା ଲାଗୁଥିଲା। ବାକି ଆପଣମାନେ ଦେଖୁଛନ୍ ଭିଡିଓକେ, ଫୁଲ୍ ଟାଇମ୍ ୱାଚ୍ କରି କରି ମତେ ବହୁତ ବହୁତ ଖୁସି ଲାଗୁଛେ। ଏନ୍ତା ଆଗକେ ବି ଭଲ୍ ପାଇବାର୍ ଦେଉଥିବେ ଆଉ ଭିଡିଓକେ ମୋର୍ ଦେଖୁଥିବେ, ସ୍କିପ୍ ନାଇଁ କରବେ। ଆଉ ଚାଲୁନ୍, ଭିଡିଓ ଷ୍ଟାର୍ଟ କର୍ମା। ଇଟା କାଲକା ଲଗେଇଥିଲି ଯେନ୍ ଗ୍ଲାମାବେଦାର ଇଟା ପିଲ୍ ଅଫ୍ ମାସ୍କ, ତ ମୋର୍ ଚେହେରାଟା କିଛି ଫରକ୍ ପଡୁଛେ କାଁ, କିଛି ଟିକେ ଅଲଗା ଦିଖୁଛେ କାଁ, ଆପଣମାନେ ବତାବେ। ଆଉ ଇଟା ଆଜକା ଏଛେନ୍କା ମୁଇଁ କିଛି ନାଇଁ ଲଗେଇ, ଖାଲି ଫେୟାର୍ ଲଭଲି ଟିକେ ଆଉ ମାନେ ପଣ୍ଡ୍ସ ପାଉଡର୍ ଟିକେ ଜଷ୍ଟ ଖାଲି ଲଗେଇଛେଁ। ଆଉ ଇଟା ବାହାରୁଛେଁ ଅଣ୍ଡା ଛତୁଆ ନେଇ, ଆମ ନିନିର ଆଜକା ଦେବେ। 1 ତାରିଖ ଦେବାର କଥା, ତ ମିଟିଂରେ ଯାଇଥିଲେ ତ ସେମାନେ ଫୋନ୍ କରିଥିଲେ ନେଇଯିବାର୍ ଲାଗି। ତ ଆସୁଛେଁ ମୁଇଁ, ଆପଣମାନଙ୍କର ସାଙ୍ଗେ ଦେଖା ହେମି, କାଣା କାଣା ରାନ୍ଧମି ଯେ। ତ ଇନୁ ମୁଇଁ ନାସ୍ତା ବାହାର କରି ପକାଲି ମୋରଟା। ଦେଖୁନ୍, ଇଟା ଆଚାର ଟିକେ ନେଇଛେଁ, ଚୁଡ଼ା ଆଉ ମିକ୍ସଚର୍ ଏଟା ନେଇଛେଁ, ଆଉ ଚୁଡ଼ା ଉପମା। ଆଉ ଇଟା ମୁଇଁ ନାସ୍ତା ଖାଇ କରି ନାଇଁ ଯାଇଥାଇ, ଲେଟ୍ ହେଇଯିବା କହିଲି, ଆଉ ପହେଲା ଆନି ଆନସି, ତାର୍ ପରେ ଖାଇମି କହିଲି। ଆଉ ଇଟା ଚାହା ସାଙ୍ଗେ ମତେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି। ତ ଇନୁ ଦେଖୁନ୍, ଇଟା 10ଟା ଅଣ୍ଡା ଆଉ ଇଟା ଛତୁଆ ପ୍ୟାକେଟ୍ ଗୁଟେ ଆଉ ସୁଜି ପ୍ୟାକେଟ୍ ଗୁଟେ ମିଲିଛେ ଆମ ନିନିକେ, ଇଟା ମାସେ ଥି ଏତ୍କି ମିଲସି। ତ ଇନୁ ଦେଖୁନ୍, ତାର୍ ପରେ ଇଟା ଗୁଟେ ଆଡ଼େ ଭାତ୍ ବସେଇ ଦେଇଛେଁ, ଆଉ ଗୁଟେ ଆଡ଼େ ଇଟା ଦାଏଲ୍ ବସେଇ ଦେଇଛେଁ। ତ ଜିରା ସରି ଯାଇଥିଲା, ତ ଜିରା ପ୍ୟାକେଟ୍ ଗୁଟେ ଇଟା କାଟି କରି ଢାଲି ଦେଲି, ଆଉ ନୁନ୍ ବି ସରି କମ୍ ହେଇ ଆସିଥିଲା ନ, ତ ହେଥିଲାଗି ନୁନ୍ ବି ଏଟା ଢାଲି ଦଉଛେଁ। ତ ଇଟା ତ ଜରୁରୀ ଜିନିଷ୍ ଏ, ନାଇଁ ହେଲେ ନାଇଁ ଚଲେ। ତ ହେଥିଲାଗି ମୁଇଁ ଆଘକେ ଆଘ ଟିକେ ରଖିଦେଇଥିସି। ତ ଇନୁ ଆଜକା ମୁଇଁ ଭାଜ୍ମି ପୁଟଲ୍କେ, ଗୁଟା ଗୁଟା ପୁଟଲ୍କେ ନେଇଯାଇଛେଁ ଆଉ ତାର୍ ସାଇଡ୍ ସାଇଡ୍କେ କାଟି ଦେଇଛେଁ, ଟିପିକେ ଟିକେ, ଆଉ ଖାଲି ଦୁଦି ଫାଲ୍ କରି କରି ଏଟା କାଟି କରି ନେଇଯାଉଛେଁ। ତ ଦେଖୁନ୍, ଖାଲି ଇଟା ଦୁଦି ଫାଲ୍ କରବାରେ ଆଉ ଛାଞ୍ଚି ନାଇଁ କିଛି ନାଇଁ। ତ ଇନୁ ମୋର୍ ଲାଡୁ ଉଠି ଯାଇଥିଲା ନ, ଆଉ ଉଠିକରି ଏଟା ଗେଟ୍ ନୁ ଥିଲା ଆମର୍ ବେଡରୁମ୍ର। ତ ଏଟା ତାକେ ମୁଇଁ ଡାକୁଥିଲି, "ଆ ବେଟି ମୋର୍ ପାସ୍କେ ଆ" କହିକରି ଡାକୁଥିଲି ବେଲେ ପୁରା ଠିଆ ହେଇକରି ଏଟା ଦେଖୁଥାଏ ନ। ଆଉ ଉଠଲେ ଟିକେ ଛୁଆମାନଙ୍କୁ ମାନେ ଟିକେ କାନ୍ଦସନ୍, ଟିକେ ଆଲସ୍ ଟାଇପ୍ର ଇଏ ନାଇଁ ଲାଗ୍ସି କେଁ, ହେନ୍ତା ବେଲେ ହେନୁ ଠିଆ ହେଇଥାଏ। ତ ଆ କହୁଥିଲି ତ ଆସୁ ନାଇଁ ଥାଇ, କାଁ ହେଲା ଯେ ମୁହଁ ଫୁଲେଇଥିଲା ଯେ ମତେ କି ଜାନେ। ତ ଏତା ତାକେ ଡାକୁଥିଲି। ତ ଇନୁ ଦେଖୁନ୍, ସବୁ ପୁଟଲ୍କେ ମୁଇଁ ଏନ୍ତା ଦୁଦି ଫାଲ୍ କରି କରି ଇଟା କାଟି କରି ନେଇଯିମି। ତ ଆଜକା ଇଟା ପହେଲା ଥର ଇଟା ନୂଆ ପ୍ରକାରର୍ ଭାଜ୍ମି, ଆଇଡ଼ିଆ ଲଗାଲି, ଏନ୍ତା ଭାଜି ଦେଖଲେ କେନ୍ତା ହେବା କହିକରି। ସବୁଦିନ ତ ସେ ଆଲୁ ପୁଟଲ୍ ହେନ୍ତା କାଟି କରି ଭଜା ଖାଉଛୁଁ, ତ ଆଜକା ଏନ୍ତା ଭାଜି ଦେଖୁଁ କହିଲି ଆଉ ଏଟା କାଟି ଦେଇଛେଁ। ତ ଇନୁ ଦେଖୁନ୍, ସବୁକେ ଟିକେ ଚତରେଇ ଚତରା ଦେଲି। ଆଉ ଇନୁ ଦେଖୁନ୍, ଇଟା ନୁନ୍ ଦେଇଦେଲି ଯେତ୍କି ଦରକାର୍, ଆଉ ହଲ୍ଦି ଦେଇଦେଲି ଯେତେ ଦରକାର୍, ଆଉ ଇନୁ କଲର୍ ମିର୍ଚା ଗୁଣ୍ଡ, କାଶ୍ମୀରୀ କଲର୍ ମିର୍ଚା ଏଟା ଦେଇଦେଲି ଯେତେ ଦରକାର୍, ତିନ୍ହିଟା ଦେଇଦେଲି। ଆଉ ଏ ତିନ୍ହିଟାକେ ଏଛେନ୍ ସାନି କରି ନେଇକେ ଇନ ରଖିଦେଇଥିମି 10 ମିନିଟ୍ ବାଗିର୍। ଆଉ ଏଟା ଟିକେ ମାନେ ନୁନ୍ଟା ଭେଦବା, ତ ହେଥିର୍ ଲାଗି ଏଟା ସାନି କରି ରଖିଦେଇଥିମି। ତ ଇନ ଦେଖୁନ୍, ଇଟା ଦାଇଲଟା ମୋର୍ ସିଝି ଗଲାନ। ତ ଇଟା ପୁରା ଫୁଟଲା ପାଏନ୍ ଇଲେକ୍ଟ୍ରିକ୍ ମଗ୍ରେ ରଖିଥିସି, ହେଟାକେ ଟିକେ ଏଇଥି ଦେଇ ଦଉଛେଁ। ମାନେ ଟିକେ କମ୍ ପାଏନ୍ ଦେଇକରି ଦାଇଲକେ ସିଝାସି, ବେଶୀ ପାଏନ୍ ନାଇଁ ଦିଏଁ। କୁକର୍ଟା ମୋର୍ ସାନ୍ଟେ ଅଛେ ବେଲେ ବେଶୀ ମାନେ ପାନି ଦେବ ଦାଇଲ୍ ଦେଲେ ବି ତାର୍ ସିଟିଟା ଟିକେ ଖରାପ୍ ବି ହେଇଯାଇଛେ, ତ ହେଥିର୍ ଲାଗି ଉବଲି ଯାଏସି। ତ କମ୍ ପାଏନ୍ ଦେଇକରି ସିଝାସି, ସିଝି ଯାଏସି କି ହେଟା। ତାର୍ ପରେ ଫୁଟଲା ପାଏନ୍କେ ଫେର୍ ପଛେ ଦେଇଦେସି ଦାଇଲ୍ ଥି। ତ ଇନୁ ଦେଖୁନ୍, ଇଟା ସିଝଲାନ, ତ ଭାତ୍ ବି ମୋର୍ ହେଇ ଆସ୍ଲାନ। ଭାତ୍କେ ବି ଟିକେ ଗାଲବାର୍କେ ପଡ଼ବା। ତ ଉଷୁନା ଭାତ୍ ରାନ୍ଧସୁଁ ଆମେ, ଅଲୁଆ ବି ଖାଏସୁଁ, ଲେକିନ୍ କେଭେ କେଭେ ଅଲୁଆଟା ଖାଏସୁଁ, ବେଶୀ ନାଇଁ ଖାଉଁ ଅଲୁଆକେ। ତ ପ୍ରାୟ ଉଷୁନାଟା ବେଶୀ ବନାସି। ତ ଇନୁ ଦେଖୁନ୍, ଇଟା ମସଲା ଟିକେ ବାଟିଥିଲି, ଇଥିର୍ ଲାଗି ଲେସୁନ୍ ଦେଇ ଦେଇଥିଲି, ଟିକେ ଜିରା ଆଉ କଞ୍ଚା ମିର୍ଚା ଦୁଇଟା, ଇଟା ବାଟି କରି ନେଇଯାଇଥିଲି। ତ ଛୁଆମାନେ ଖାଇବେ କି ନାଇଁ ଖାଇବେ କି ଜାନେ କହେଲି। ଆଉ ଇଟା ସେ କଞ୍ଚା ମିର୍ଚା ଆନିଛନ୍ ଯେ ଇଥର ବି ବଜାରନୁ ଟିକେ ଟିକେ ରାଗ୍ ନାଇଁ, ଖାଲି ସେଣ୍ଟ ଦଉଛେ ଯାହା। ତ ଏଟା ଯୁଡ଼େ ଭଲ୍ ଇଏ ଲାଗ୍ବା କହିକରି ବାଟି କରି ଏଟା ନେଇଯାଇଥିଲି। ତ ଏଟା 10 ମିନିଟ୍ ବାଗିର୍ ହେଲା, ନୁନ୍ ନୁନାଟା ଏଥି ଭେଦଲା। ତାର୍ ପରେ ଇ ମସଲାକେ ଏଥି ସାନିଦେଲି ଆଉ ଫେର୍ ଟିକେ ଇଟା ଥୁଇ ଦେଇଥିମି, ମସଲାଟା ବି ଟିକେ ଭେଦବା କହିକରି। ଏକା ସାଙ୍ଗେ ସାନିଥିଲେ ବି ହେଇଥିତା, ଲେକିନ୍ ମୁଇଁ ମସଲାକେ ଆଗରୁ ନାଇଁ ବାଟିଥିଲି, ତ ହେଥିର୍ ଲାଗି ଇଟା ରଖିଦେଉଛେଁ ଟିକେ। ଆଉ ଭାତ୍କେ ଟିକେ ଇଟା ଗାଲି ଦେସି ପହେଲା, ତାର୍ ପରେ ଫେର୍ ବାକି କାମ୍ ମାନେ କର୍ମି। ଭାତ୍ ଗିଲା ହେଇଗଲେ ଭଲ୍ ନାଇଁ ଲାଗେ, ଆଉ ମାନେ ବେଶୀ ଗିଲା ନାଇଁ କି ବେଶୀ ଟାଣ୍ ନାଇଁ, ହେନ୍ତା ଠିକ୍ ବତରେ ବତରେ ଇଏ କରସୁଁ। ବେଶୀ ଟାଣ୍ ଭାତ୍କେ ତୁଷାର ଡେଡି ପସନ୍ଦ ନାଇଁ କରନ୍ ବିଲକୁଲ୍। ଆଉ ଛୁଆମାନେ ବି ଟିକେ ଖାଇ ନାଇଁ ଜାନନ୍, ହେଥିର୍ ଲାଗି ବେଶୀ ଟାଣ୍ ଭାତ୍ ଆମେ ନାଇଁ ଖାଇପାରୁଁ। ଆଉ ମତେ ଯେ ଗିଲା ଭାତ୍ ହେତେ ପସନ୍ଦ ନାଇଁ ଲାଗେ। ତ ଇନୁ ଦେଖୁନ୍, ଇଟା ଭାତ୍କେ ମୋର୍ ଗାଲି ଗଲା ଦେଲି। ଆଉ ଇଆଡ଼େ ଇଟା ବସେଇ ଦେଇଛେଁ କଢ଼େଇ ଗୁଟେ। ଆଉ କାଲ୍କା ଯେନ୍ ଆନିଥିଲି ଝୁରି, ତ ହେଟା ତୁଷାର ଡେଡି ବନେଇଦେବୁ କହେଲେ, ଖାଏମା କହେଲେ। ତ ଆମେ ଶ୍ରାବଣ ମାସେ ମାନେ ସୋମବାର ଦିନ ହେନ୍ତା ନାଇଁ ଖାଉଁ, ଆଉ ଗୁରୁବାର ଦିନ ଆଉ ସଂକ୍ରାନ୍ତି ପୁନି କାଏଁ କାଏଁ ଦିନ। ତ ବାକି ଏନ୍ତା ଚଲସି କହୁନ୍। ତ ଆପଣମାନେ ଯେନ୍ ଯେନ୍ ମାନେ ମାନସନ୍, ହେମାନେ କିଛି ଇଏ ନାଇଁ ଭାବବେ। ତ ମାନେ ନାଇଁ ପାରୁଁ ଟିକେ ମାନି, ଏନ୍ତା ଖାଇ ଖୁଆ ଦେସୁଁ। ତ ଇଟା ମୋର୍ ନାନୀ ଫୋନ୍ କରିଥିଲା, ତ ବ୍ଲୁଟୁଥ୍ ଲଗେଇ ଦେଇଛେଁ କାନେ, ଆଉ ହେଟା କଥା ଲାଗୁଥିଲି ତାର୍ ସାଙ୍ଗେ। ତ କାଁ କହେସନ୍ ଯେ ମୁଇଁ ଗୁଟେ ମାନେ ମୋବାଇଲ୍କେ ଧରି କରି ନ କଥା ନାଇଁ ଲାଗେ, ଇନ ମୋର୍ କାମ୍ ବି ହଉଥିସି ଆଉ କଥା ବି ଲାଗୁଥିସି। ତ ଆମେ ଚାରିଟା ବହେନ୍, ତ ଦୁଃଖ ସୁଖ ଏନ୍ତା ଚାଲିଥିସି, ଜଣେ ନାଇଁ ହେଲେ ଜଣେ ଫୋନ୍ କରୁଥିସନ୍, କିଛି କାହାର କାଣେ ଅସୁବିଧା ହେଲା କାଣେ ନାଇଁ। ଆଉ ନାନୀ ଘରେ ଫେର୍ ଅଛନ୍, ମାନେ ମୋର୍ ହଜବେଣ୍ଡ ମାନେ, ଇମାନେ ତିନିଟା ଭାଇ ବହେନ୍, ଦୁଇଟା ଭାଇ ଆଉ ଗୁଟେ ବହେନ୍, ତ ସେମାନେ ବି ଫୋନ୍ ଫୋନା କରସନ୍ ମୋର୍ ଡେଢ଼ ଶାଶ୍ ଘରେ। ଆଉ ମୋର୍ ନାନୀ ମାନେ ତିନିଟା ସଭେ ଏନ୍ତା ଫୋନ୍ ଫୋନା କରସନ୍, ଭାଞ୍ଜି କରି ଏନ୍ତା କଥାବାର୍ତ୍ତା ଲାଗୁଥିସୁଁ ନ। ତ ଇଟା ମୋବାଇଲ୍କେ ଧରି କରି କଥା ଲାଗଲେ, ଟାଇମ୍ କେତେବେଲେ ଅଛେ ତ ଧରି କରି ସେଟା ବସି କରି କଥା ଲାଗବ, ହେଥିର୍ ଲାଗି କାନେ ଲଗେଇଦେଲେ ଇଆଡ଼େ ମୋର୍ ସବୁ କାମ୍ ବି ହଉଥିସି ଆଉ ଇଆଡ଼େ କଥାବାର୍ତ୍ତା ବି ଲାଗୁଥିସି। ସଭେ ଛତିଶଗଡ଼େ ଅଛନ୍ ଆଉ ମୁଇଁ ନ ଏକ୍ଲା ଓଡ଼ିଶାରେ ଅଛେଁ। ତ ଜଣେ ସାରଙ୍ଗଗଡ଼ରେ ଅଛେ, ଜଣେ ଏଟା ରାୟଗଡ଼ ପାଖେ ଅଛେ, ଆଉ ଜଣେ ଚନ୍ଦରପୁର ନ। ଆଉ ମୋର୍ ଡେଢ଼ ଶାଶ୍ ଘରେ ବି ଚନ୍ଦରପୁର ନ ଅଛନ୍ ସେମାନେ ବି। ତ ଇନୁ ଦେଖୁନ୍, ପୁଟଲ୍ ଥି ଏଟା ଆରାରୁଟ୍ ପାଉଡର ଟିକେ ଏଟା ସାନିଦେଲି, ଆଉ ବେସନ୍ ସାନିଦେଲି 2 ଚାମୁଚ୍ ବାଗିର୍, ଆଉ 2 ଚାମୁଚ୍ ବାଗିର୍ ଆରାରୁଟ୍ ପାଉଡର, ଆଉ ସେଟାକେ ଏଟା ବାଇଗନ୍ ଯେନ୍ତା ଭାଜସନ୍ ହେନ୍ତା ଏଟା ଭାଜି ଦଉଛେଁ। ତ ପୁଟଲ୍କେ ପହେଲା ଉଲ୍ଟା ଉଲ୍ଟା ଥୁଇବାରେ, ମାନେ ପହେଲା ତଲ୍ ସାଇଡ୍କେ କରି ଥୁଇଦେଲେ ସେଟା ଜଲ୍ଦି ମାନେ ସିଝିଯିବା, ତ ଆଉ ଲାଲ୍ ହେଇଯିବା। ହେଥିର୍ଲାଗି ପହେଲା ଉଲ୍ଟା ଥୁଇଲି, ତାର୍ ପରେ ସେଟା ଟିକେ ଢାପି ଦେଇଥିଲି, ତ ହେଟା ଟିକେ ସିଝବା, ତାର୍ ପରେ ଯାଇକରି ଉଲ୍ଟାମି। ତ ଇନ ଇଆଡ଼େ ଇଟା ଛୋଟ୍ କରେଇଥି ଏଟା ସେ ଛୋଟ୍ ଛୋଟ୍ ଝୁରିକେ ବନେଇ ଦଉଛେଁ। ତ ଟିକେ ବାଗି ସୁର୍ସୋ ଆଉ ଲେସୁନ୍ ଆଉ କଞ୍ଚା ମିର୍ଚା ଯୁଡ଼େ ହେଥି ବି ବାଟି କରି ନେଇଯାଇଥିଲି। ଆଉ ପହଲା ତେଲ୍ ଦେଇକରି ଟିକେ ସୁର୍ସୋ ଦେଇକରି ଟମାଟର୍କେ ଦେଇଦେଲି, ସିଝଲା। ତାର୍ ପରେ ସୁର୍ସୋ ବଟାକେ ପଛେ ଉପରେ ଦେଲି। ପହଲା ନ ସୁର୍ସୋ ବଟାକେ ଭାଜି ଦେଲେ କାଣା କି ହେଟା ପିତା ଲାଗ୍ସି। ଆଉ ଏତେ ଦିନ ମୁଇଁ ହେନ୍ତା ନାଇଁ ଜାନୁଥିଲି, ପହେଲା ଭାଜି ଦଉଥିଲି ବେଲେ ପିତକୁରିଆ ଲାଗେ। ବେଲେ ତୁଷାର ଡେଡି, ତୁଇ କେନ୍ତା ରାନ୍ଧୁ ଯେ ପିତକୁରିଆ ଲାଗୁଛେ, ହେନ୍ତା ଭଲ୍ ନାଇଁ ଜାନବାର୍ ତୁଇ ବନେଇ। ଆଉ ମା ଥାଏ ଯେ ମା ବଢ଼ିଆ ବନେଇ ଜାନେ ଆଉ ଭଲ୍ ଲାଗେ କହିକରି କହନ୍। ତ ରହ ତ ଆଏଜ୍ ହେନ୍ତା ବନେଇ ଦେଖମି କହେଲି। ଆଉ ସୁର୍ଷୋ ବେସାରକେ ତୁଇ ବେଶୀ ହେଟା ଭାଜି ଦଉଛୁ କହିକରି ହେଟା କହୁଥିଲେ। ତ ଦେଖୁନ୍, ପୁଟଲ୍ ଭଜା କେତେ ସୁନ୍ଦର୍ ଦିଖୁଛେ ଆଉ କେତେ ବଢ଼ିଆ ପୁରା ଟେଷ୍ଟି ବନିଛେ ଦେଖୁନ୍ ଇଟା। ତ ଏନ୍ତା ଥରେ ଖାଲି ଆପଣମାନେ ଭାଜି କରି ଦେଖବେ, ଟ୍ରାଏ କରି କରି। ବହୁତ୍ ବଢ଼ିଆ, ମାନେ ସିଝାବାର୍‌କେ ପହେଲାନୁ ଉଲଚିବାର୍‌କେ ନାଇଁ ପଡ଼େ କିଛି ନାଇଁ, ଡାଇରେକ୍ଟ ସିଝି ଯାଏସି। ତ ଇନ ଅଣ୍ଡା ଗୁଟେ ଏଟା ଅମଲେଟ୍ ବନେଇଦେଲି ଆମର୍ ଲାଡୁ ଲାଗି। ଆଉ ଇଟା ଛୋଟ୍ ଛୋଟ୍ ଝୁରି ତୁନ୍ ମୋର୍ ହେଲାନ ଦେଖୁନ୍। ତ ଇଟା ଦେଖୁନ୍, ଦାଏଲ୍ ଭାତ୍ ଆଉ ଇଟା ଝୁରି ତୁନ୍ ଆଉ ଇଟା ପୁଟଲ୍ ଭଜା ଆଜିରର୍ ଖାନା। ତ ଇଟା ଦେଖୁନ୍, ଇଟା ଖାନା ପିନା ଖାଇସାରଲୁ। ତାର୍ ପରେ ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ତୁଷାର ଯାଇଥିଲା ଟିଉସନ୍, ତ ଆଜକା ଭାବଲି ସବୁଦିନ ବାହାରର୍ ଖାନା, କେଭେ ଚାଟ୍ ଖାଉଛେ, କେଭେ କାଣା ଖାଉଛେ ସବୁଦିନ, ଆଉ ଏଥର ମନା କରମି, ବାହାରର୍‌ଟା ନାଇଁ ଖାଇବୁ କହିକରି ତାକେ। ତ ଇନୁ ଦେଖୁନ୍, ଇଟା ଓଟ୍ସର ଅମଲେଟ୍ ବନେଇଦେମି କହିକରି ଏଟା ଭାବଲି। ଆଉ ଓଟ୍ସ ତ ଆପଣମାନେ ଜାନିଥିବେ, ଯେନ୍‌ମାନେ ଖାଏସନ୍, ବହୁତ୍ ପ୍ରୋଟିନ୍ ଜିନିଷ୍ ଏ, ବହୁତ୍ ଭିଟାମିନ୍ ଜିନିଷ୍ ଏ। ଆଉ ଏଟା ଫ୍ଲିପକାର୍ଟରୁ ମୁଇଁ ମଗେଇଥିଲି, ମତେ 120 ଟଙ୍କା କେଜି ପଡ଼ିଥିଲା। ଆଉ ବହୁତ୍ ବଢ଼ିଆ ଜିନିଷ୍ ଏ। ତ ଇନୁ ନେଇଯାଇଥିଲି ଓଟ୍ସକେ, ମାନେ ଦୁଇ ଡୁଆ ବାଗିର୍, ଏଟା ବୁତରିବାର୍ ଲାଗି ଛାଡ଼ି ଦେଇଥିଲି 10 ମିନିଟ୍ ବାଗିର୍। ବୁତରିଲା, ତାର୍ ପରେ ଏଟା ବେସନକେ ଦେଇଦେଲି 2 ଚାମୁଚ୍। ବେସନଟା ଟିକେ ଦେଇଦେଲେ କାଣା କି ତାର୍ ମାନେ ସେଟା ଠିକ୍ ଇଏ ହେସି, ମାନେ ଗାଢ଼ା ହେଇକରି ହେସି ଠିକ୍। ତ ବେସନ ଆଉ ଓଟ୍ସକେ ଦୁହିଟାକେ ମିଶେଇ ଦେଲି, ମିଶଲା। ଆଉ ଏଟା ପହେଲା, ତାର୍ ପରେ ଇଟା ତିନଟା ଅଣ୍ଡା ନେଇଯାଇଛେଁ ଦେଖୁନ୍। ଇନୁ ତିନଟା ଅଣ୍ଡାକେ ଏଥି ଫଟେଇ କରି ଏଥି ଦେଇ ଦଉଛେଁ। ତାର୍ ପରେ ଇଟାକେ ଫେଣ୍ଟି ଦେମି। ତ ଇଆଡ଼େ ମୁଇଁ ରଖିଥିଲି କାଟି କରି ଗାଜର, କାଟି କରି, ସରି, କୁରି କରି ରଖିଥିଲି ଗାଜରକେ, ଆଉ ହେଟା ଖଣେ ଗାଜରକେ ଆଉ ଗୁଟେ ପିଆଜକେ ଏଟା ଛୋଟ୍ ଛୋଟ୍ କରି କାଟି କରି ପିଆଜକେ ରଖିଥିଲି ଆଉ ଗାଜରକେ କୁରି କରି। ତ ଇନୁ ଦେଖୁନ୍, ଖୁରିଟା ମୋର୍ ଛୋଟ୍‌ଟେ ହେଇଯାଇଥିଲା, ତ ସାନି ହେଇଥିଲା, ତ ଫେର୍ କେତେ ବଡ଼୍ ଖୁରିରେ ଆଉ ଇଏ କରମି କହେଲି, ଥାଉ କହେଲି। ଆଉ ହେଟା ଅଣ୍ଡାକେ ପୁରା ବନେ ଟିକେ ଫେଣ୍ଟଲି, ଓଟ୍ସ ଆଉ ଅଣ୍ଡା ହେଟା ତିନ୍ହିଟାକେ, ଆଉ ହେଥି ନୁନ୍ ଦେଇଦେଲି ଯାହା ଲାଗ୍‌ବା ପୁରା। ଆଉ ଇ ଗାଜର ଆଉ ଇଟାକେ ବି ଦେଇଦେଲି, ଆଉ ବନେ ଟିକେ ପୁରା ଫେଣ୍ଟବାର୍‌କେ ପଡ଼୍‌ସି, ବନେ ଟିକେ ଫେଣ୍ଟଲି। ଟିକେ ବାକିର୍ ଗାଢ଼ା ବେଶୀ ଲାଗୁଥିଲା, ତ ପାଏନ୍ ଟିକେ ଦେଇଦେଲି। ତ ଇନୁ ଦେଖୁନ୍, ନାଇଁ ଲଟ୍‌କେ ତାୱା ଥି କିଛି ନାଇଁ, ପୁରା ଘାଏକେ ଛାଡ଼ି ଯାଏସି। ଆଉ ପୁରା ଏତେ ବଢ଼ିଆ ଲାଗ୍‌ସି ଓଟ୍ସର ଅମଲେଟ୍। ଛୁଆମାନଙ୍କୁ ତ ଏନ୍ତେ ଓଟ୍ସର ଖିଚଡ଼ି ବନେଇ କରି ଦେଲେ ପସନ୍ଦ ନାଇଁ କରନ୍। ତ ଇନୁ ଦେଖୁନ୍, ଗୁଟେ ଇଟା ପହେଲା ଦେଇଥିଲି ତ ଖାଉଥିଲେ ଦୁଇ ଜଣେ। ତ ଇନୁ ତୁଷାର ଟେଡ଼େ ମେଡ଼େ ବି ଗୁଟେ ଦେଖି ପକାଲା, ତ ଇଟା ବି ଖାଏମି କହେଲା, ଆଉ ଏଟା ଢାଲି ଦେଲା ଯେ ଲାଡୁ ଆମର୍ ରାଗ୍ ଲାଗୁଛେ, ତ ପହେଲା ଟେଡ଼େ ମେଡ଼େକେ ଖାଇ ଦେଖୁଥିଲା ଏଟା। ତ ଏଟା ଖାଏବେ ଦୁହି ଛୁଆ ଆଉ ନାସ୍ତା ଆଜକା। ତ ସସ୍ ନେବୁ କାଏଁ ବେଟା କହିକରି କହେଲି ବେଲେ, ଦରକାର ନାଇଁ ପଡ଼େ ମତେ ସସ୍‌ର, ଏନ୍ତେ ହି ଖାଇଦେମି, ବହୁତ ବଢ଼ିଆ ଲାଗୁଛେ କହିକରି ଏଟା କହୁଥାଏ। ତ ଅମଲେଟ୍‌ରେ ଏନ୍ତା ଇ ସସ୍ ଫସ୍ ନାଇଁ ମାଗେ। ତ ଇନୁ ଦେଖୁନ୍, ଇଟା ଦୁହି ଛୁଆ ଖାଉଛନ୍। ଆଉ ଏନ୍ତେ ହି ଓଟ୍ସକେ ଖାଇବାର୍ ଲାଗି ନଖରା କରସି, ହେଥିର୍ ଏନ୍ତା ବନେଇ ବନେଇ ଦେଲେ ଏଟା ବହୁତ ପସନ୍ଦ କରସି। ତ ଦେଖୁନ୍, ଇଟା ଖାଇ ଖୁଆ ସାଇଲେ ଛୁଆମାନେ, ତାର୍ ପରେ ଇଟା ଘାଏ ଚଲ ପାଠ୍ ସାଠ୍ ଘାଏ ପଢ଼ କହେଲି ଦୁହି ଜଣକୁ। ତୁଷାର ତାର୍ ହୋମୱାର୍କ ଦେଇଥିସନ୍ ଟିଉସନ୍‌ରେ, ସେଟା କମ୍ପ୍ଲିଟ୍ କରସି, ତାର୍ ପରେ ସ୍କୁଲରଟା ଥିସି, ସେଟା କମ୍ପ୍ଲିଟ୍ କରସି, ତ ତାକେ ଆଉ ଟାଇମ୍ ହିଁ ନାଇଁ ହେ ସବୁ ଲେଖବାର୍‌କେ। ଇଟା ତୁଷାର ଆମର୍ 4 କ୍ଲାସ୍ ପଢୁଛେ। ତ ବହୁତ ଆଘ ତ ଏତ୍‌କି ଆମର୍ ବେଲେ ଏନ୍ତା ଇଂଲିଶ ମିଡିୟମ୍ ଆମେ ନାଇଁ ଯାଇ, ଆମେ ସରକାରୀ ସ୍କୁଲରେ ପଢିଛୁଁ। ତ ଆମର୍ ବେଲେ ଏତ୍‌କି କି ଟିଉସନ୍ ନାଇଁ ଯାଇ, ତ ଏତ୍‌କି ଲେଖା ପଢ଼ା ଆମକୁ ନାଇଁ ଲାଗୁଥାଇ। ତ ଆଜକାଲିର୍ ଛୁଆମାନଙ୍କୁ ତ ଟିଉସନ୍ ଆଉ ସ୍କୁଲ ଦୁହିଥିରର୍ ପୁରା ଘାଏ ଉସ୍ତାର୍ ନି ତାକୁ। ତ ଇଟା ତାର୍‌ଟା ସେ ହୋମୱାର୍କ ଲେଖୁଥିଲା। ତ ଇଟା ଦେଖୁନ୍, ଲାଡୁ ମୋର୍ ତାର୍ ଲାଗି ଆନି ଦେଇଥିଲେ ଇଟା ବୁକ୍ ଗୁଟେ ଯେ ABCDର ପୁରା ଟୋଟାଲ ଫାଡ଼ି ଫଡ଼ା ପକେଇଛେ ସେ। ତ ଇନୁ ତାହାକେ ମୁଇଁ ପଢ଼ଉଥିଲି, ତ ସେ ଫଟୋ ମାନେ ଦେଖିକରି ମୁଇଁ କାଣା କହେମି କି ମୋର୍ ନୁ ଆଘୋ ସେ କହୁଛେ, ଇଟା ଫିସ୍, ଇଟା ଫ୍ରଗ୍, ଇଟା କ୍ୟାଟ୍ କହିକରି ସେ ଆଘୋ କହୁଛେ। ତଥାପି ସେଟା ଘାଏ ଘାଏ ଏନ୍ତା ବସେଇକରି ତାକେ ଇଟା ମାନେ ଚିହ୍ନାସି। ଚିହ୍ନଲେ କାଣା କି କାଲ୍‌କେ ପ୍ଲେ ସ୍କୁଲକେ ଗଲେ ବି ତାକେ ଇଜି ହେବା ସେନୁ ପଢ଼ବାର୍ ଲାଗି ଆଉ ଚିହ୍ନବାର୍ ଲାଗି ବହୁତ ଇଜି ହେବା। ସେଥିର୍ ଏନ୍ତା ଏଛେନ୍ ନୁ ଏନ୍ତା ଆଦତ୍ କରଉଥିଲେ ଠିକ୍ ହେ। ତ ତୁଷାରକେ ବି हमर ଏନ୍ତା 1.5 ବର୍ଷ ପୁରା ସବୁକେ ଦେଖଉଥିଲି ଆଉ ସବୁ ଆଦତ୍ କରଉଥିଲି ବେଲେ ସେ ହେନ୍ତା ସ୍କୁଲକେ ଗଲା କି ପୁରା ଜଲ୍ଦି ଶିଖିଗଲା। ତ ଘାଏ ଘାଏ ଏନ୍ତା ଡେଲି ତାକେ ବସେଇ କରି ଇନୁ ଯାହା ବି ସେ ପଢ଼ୁ, ତାକେ ହେନ୍ତା ଇଏ କରସି। ଆଉ ଘଣ୍ଟା ଘଣ୍ଟା ତ ବୋରିଂ ହେଇଯାଏସନ୍ ଛୁଆମାନେ, ଅଧା ଘଣ୍ଟା ଏନ୍ତା ଖେଲେଇ ଖେଲେଇ କରି ଠିକ୍ ଲାଗ୍ସି। ଦିନେ ଥି ଗୁଟେ ଯୁଡ଼େ ନ ଚିହ୍ନୁ ନ ଯେ ହେନ୍ତା ଥି ଠିକ୍ ଲାଗ୍ସି। ତ ଇନୁ ଦେଖୁନ୍, ଏଇଟା କପଡ଼ା ଲତାଟା ମୁଇଁ ଚଉତି ନାଇଁ ଥିଲି ନ, ପୁରା ଗଦେ କପଡ଼ା ଲତା ଥିଲା। ତ ଏଇଟା ମୋର୍ ଶାଢ଼ୀଟା ବି ଥିଲା ବାହାରେ, ତ ଏଇଟା ରଖିଥିଲି କାଞ୍ଚି କରି, ତ ଗୋଦରେଜରେ ଭରିଦେଲି। ଏଇଟା ମୋର୍ ସୁଟ୍ ମାନକେ ସବୁକେ ଏଇଟା ଚଉତି ଦଉଛେଁ, ଆଉ ତୁଷାରର ବି କପଡ଼ା ଲତା ସବୁ ଅଲଗ୍ ଅଲଗ୍ ଏଇଟା ଚଉତି କରି ଥୁଇ ଦଉଛେଁ, ନାହେଲେ ଘାଏକେ ନାଇଁ ମିଲେ। ଆଉ ଗୁଟେ କପଡ଼ା ଖୁଜବାର୍ ଲାଗି ପୁରା ତୁଷାରର ଡେଡି ବି ଆଉ ତୁଷାର ବି ଘାଏକେ ସବୁକେ ପୁରା ବିଛି ବିଛା ଦେସନ୍, ପକେଇ ଦେସନ୍। ହେଥିର୍ ଲାଗି ପୁରା ତାକର୍ ସାମାନ ତାକର୍ ନୁ ଚଉତି ଚଉତା କରି ଠିକ୍ ପୁରା ଥାବେ ରଖି ଦେଇଥିଲେ ତାହାକୁ ଠିକ୍ ଲାଗ୍ସି, ନାହେଲେ ଉଲ୍ଟା ବିଖରେଇ ଦେସନ୍, ଇ ଲୁକର୍ କାମ୍ କେ ଆଉ ବଢ଼େଇ ଦେସନ୍। ତ ଇନୁ ଦେଖୁନ୍, ଇଟା ଲାଡୁ ମୋର୍ ଇନକେ ପଲେଇ ଆଇଲାନ, ତାକେ ପେନ୍ ମାଗୁଥିଲା ଆମର୍ ତୁଷାର୍ କେ। ତ ପେନ୍ ଗୁଟେ ଦେଇଦେଲେ କି ଚାଦରରେ ବି ପୁରା ଘାରି ପକେଇଛେ ଦେଖୁନ୍। ଆଉ ତାର୍ ହାତେ ଗୁଡ଼େ ସବୁଆଡ଼େ ସେ କପି ଦେଲେ ସେଥି ନାଇଁ ଲେଖି, ସେ ହାତେ ଗୁଡ଼େ ସବୁଆଡ଼େ ଲେଖବା ଖାଲି ସେ ପେନ୍ ଥି। ତ ହେଥିଲାଗି ତାକେ ଇ ଖଟ୍କେ ଆନି ପକେଇଥିଲି। ଆଉ ଇନୁ ବସିଥା ବଇଆ, ପାଠ ପଢୁଛେ, ତାର୍ ନିକେ ନାଇଁ ଯିବୁ କହିକରି ହେଟା ତାକେ କହୁଥିଲି। ତ ହେଟା ତାର୍ ବୁକ୍ ମାନେ ଦେଇ ଦେଇଛେଁ ଯେ ନାଇଁ କହୁଥାଏ, ନାଇଁ ପଢ଼େମି, ସେନ୍କେ ଯିମି କହୁଥାଏ, ହେଟା ଟିକେ ବାଗିର୍ ଧରଲା। ଆଉ ତ ଏନ୍ତେ ହି ରାତି ଆମର୍ ପୁରା ଟାଇମ୍ଟା ଘାଏ ଘାଏ ପଲେଇ ଯାଏସି। କେତେବେଲେ ପଲେଇ ଯାଏସି ଯେ ଟାଇମ୍ ପୁରା ଜଣା ହିଁ ନାଇଁ ପଡ଼େ। ଏନ୍ତା ଘରେ ଥିଲେ କପଡ଼ା ଲତା, ଛୁଆ ପିଲା ଏମାନଙ୍କର ପଢ଼ା ଲିଖା, ଫେର୍ କାଣେ ଟିକେ ରନ୍ଧା ବଢ଼ା କର, କାଣେ ମଜା ଧୁଆ, କାଣେ ରଖ, ଏନ୍ତା କରି କରା କରି ଆମର୍ ଘରେ ଏନ୍ତା ଟାଇମ୍ଟା ପଲେଇ ଯାଏସି। ତ ଆପଣମାନଙ୍କର କେନ୍ତା ଟାଇମ୍ କଟ୍ସି, ଆପଣମାନେ କାଣା କାଣା କରସନ୍, କମେଣ୍ଟ କରି କରି ବତାବେ। ତ ଇନୁ ଦେଖୁନ୍, ଏଇଟା କପଡ଼ା ମାନକେ ଟିକେ ଥାକ୍ ନୁ ରଖିଦେଲି, ସବୁ ସଜେଇ ସଜେଇ କରି ଥୁଇଦେଲି। ତ କପଡ଼ା ଲତା ଗଦା ଗଦା ପୁରା ଦେଖୁନ୍, ଯେତେ ମୁନୁଷ୍ ନାଇନ ହେତ୍କି କପଡ଼ା ବାଗିରେ। ତ ଏ ଝନକର୍ ଝନକର୍ କପଡ଼ା ଲତା ପୁରା ଗଦା ଗଦା। ତ ଇନୁ ଯେନର୍ଟା ହେନ ନାଇଁ ଥୁଇଦେଲେ କାଣା ହେସି କି ମିଲେ ବି ନାଇଁ ଜଲ୍ଦି, ଆଉ ଖୁଜବାର୍ କେ ଲେଟ୍ ଲାଗ୍ସି। ତ ହେଥିର୍ଲାଗି ଇନକେ ଫେର୍ ସେ ଲାଡୁ ଆମର୍ ପଲେଇ ଆଇଲାନ, ଆଉ ଉପର୍କେ ଇଟା ବସେଇ ଦିଅ କହୁଥାଏ, ତ ନାଇଁ ବସାଲି ତାହାକେ। ତ ଇନୁ ଦେଖୁନ୍, ଇଟା ଚୁଡ଼ା, ଇଟା ସେ ଯେନ୍ ଭିଜି ଯାଇଥିଲା ତେଲ୍ ଥି ସବୁ ଚୁଡ଼ାଟା, ତ ଇଟାକେ ବାହାରେ ରଖଲେ ଆଉ ଲେସରେଇ ଯିବା କହେଲି। ଆଉ ଡବା ଥି ଇଟା ଚାଉଲ୍ ଗୁଣ୍ଡଟା ଥିଲା ଯେ ସେଟାକେ ଖାଲି କରିଦେଲି ଏଟା। ଆଉ ଏଟା ନିନି ଖେଲୁଛେ ଆମର୍ ଚାଉଲ୍ ଗୁଣ୍ଡକେ। ତ ଚୁଡ଼ାକେ ଇଥି ଡବେ ହେବା ଭରି କରି ରଖିଦେଇଥିସି, ଯେନ୍ ଦିନ ଖରା ଖରି ଟିକେ କରଲେ ଶୁଖେଇଦେମି ହେଲେ। ଏନ୍ତା ତ ଦୁକାନେ ଆମର୍ ନୁକସାନ୍ ହେଇଯାଏସି। ଆଉ କାଁ କର୍ମା କହୁନ୍, ନୁକସାନ୍ ହେଲେ ବି ସହେବାର୍ କେ ପଡ଼୍ସି, ଆଉ କାଁ କରବେ ନାଇଁ ସହେଲେ। ଆଉ ଦେଖୁନ୍, ଇଟା ଚୁଡ଼ାକେ ଇଟା ଭରି କରି ଟାଙ୍ଗି ଦେଲି। ତ ଇନୁ ନିନିକେ ଯେନ୍ ମିଲିଥିଲା ସୁଜି, ତ ହେ ସୁଜିକେ ଇଟା ଚାଲି ଦେସି। ହେଥି ଚିନି ମାନେ ଥିସି, ପୁରା ବଡ଼୍ ବଡ଼୍ ଗୁଢ଼ା ଚିନି। ତ ସୁଜି ଉପମା ବନାଲେ ମିଠାଟା ପସନ୍ଦ ନାଇଁ କରନ୍ ତୁଷାରର ଡେଡି, ଆଉ ମତେ ବି ବିଲକୁଲ ପସନ୍ଦ ନାଇଁ ମିଠା ବାଲା ସୁଜି ଉପମା। ତ ହେଥିଲାଗି ଏନ୍ତା ଚାଲି ଦେଲେ କାଣା ହେସି କି ସେ ଚିନି ମାନେ ପୁରା ଅଲଗେଇ ହେଇଯାଏସି। ତ ହେଟା ଅଲଗେଇ କରି ଗିନା ଗୁଟେ ଥି ରଖି ଦଉଛେଁ। ତ ସେଟା ମିଠା ସୁଜି ଯେଭେ ବନାଲେ, ହଲୁଆ ବନାଲେ, ସେଥି ଆରାମସେ ଦେଇ ହେଇଯାଏସି। ଆଉ ଇଟା ଅଲଗ୍ ସେ ଏନ୍ତା ସୁଜି ଉପମା ବନିଯିବା, ମାନେ ନମକିନ୍ ବାଲା। ତ ହେଥିଲାଗି ମୁଇଁ ଯେଭେ ଏନୁ ସୁଜିଟା ଆନଲେ କି ଏନ୍ତା ଚାଲି କରି ଅଲଗେଇ ଦେସି ଆଉ ଏଟା ରଖିଦେସି। ଆଉ ସରକାର ଦଉଛେ ତ ସଭେ ନଉଛନ୍, ତ ହେଥିଲାଗି ଆନୁଛୁଁ ଆମେ ବି। ଆଉ ଏଟା ହେଲାନ 1.5 ବରଷ ଆଡ଼େ ମିଲୁଛେ ନିନିକେ ଇଟା। ତ ଦେଖୁନ୍, ଇଟା ଚାଲି ଚଲା କରି ଘାଏ ରଖିଦେସି କହେଲି ଯେ, ଯେନ୍ ଦିନଟା ହେ ଦିନ ରଖି ରଖା ଦେଲେ ଠିକ୍ ଲାଗ୍ସି। ତ ଆଘର ବି ଟିକେ ବାଗିର୍ ବଞ୍ଚି ଯାଇଥିଲା, ତ ହେଟା ବି ଇଥି ମିଶେଇ କରି ରଖିଦେମି। ଆଉ ପୁରା ଫ୍ରେଶ୍ ସୁଜି ଦଉଛନ୍, ଭଲ୍ ଦଉଛନ୍, କିଛି କିଡ଼ା ମକଡ଼ା କିଛି ନାଇଁ ଥେଇ କି କିଛି ନାଇଁ। ତ ଇନୁ ଦେଖୁନ୍, କେତେ ଚିନି ପୁରା ବାହାରି ଗଲାନ ଗିନା ଗୁଟେ ଥି। ହେଥି ଲେଖା ହେଇଛେ କି ପାଏ ଚିନି ବାଗି, ଲେକିନ୍ ପାଏ ଚିନି ନାଇଁ ଥାଏ ସେଥି, 100 ନୁ 150 ଗ୍ରାମ ବାଗିର୍ ଥିସି। ତ ଇନୁ ଦେଖୁନ୍, ଏଟା ଅଲଗେଇ କରି ଚିନିକେ ମୁଇଁ ଅଲଗା ରଖିଦେଲି, ଆଉ ଏଟା କେଭେ ହଲୁଆ ବନାଲେ କାମ୍ ଦେଇଦେବା। ତ ଇନୁ ସବୁକେ ରଖି ରଖା ଦେଲି, ଯାହା ଖୁରି ଗିନା ମଜା ଧୁଆ କରିଥିଲି ସବୁ ବି ରଖି ରଖା ଦେଲି। ଆଉ ଇନୁ ଅରୁଆ ଚାଉଲ୍ ବୁତରେଇଛେଁ କଚାଟା ଟିକେ, ସେଟା ଚକେଲ୍ ବନେଇଦେମି ଆଜକା। ଭାତ୍ ରୁଟି ଆଉ ଏନ୍ତା କିଛି ନାଇଁ ବନେଇନ, ତ ଚକେଲ୍ ଚଟନି ଆଜକା ଖାଇବେ ତୁଷାର ଡେଡି ରାତିକା ଏଇଟା। ଆଉ ଇନୁ ଦେଖୁନ୍, ଏଟା ଟିକେ ନିନିକେ ବତଉଥିଲି, ତ ଆଜିର ଭିଡିଓଟା କେନୁ ଦେଖୁଛନ୍ ଯେ ମୋର୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଭିଡିଓ ଭଲ୍ ଲାଗ୍ବା ବେଲେ। ଆଉ ନୂଆ ଯେନ୍ମାନେ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଆଜିର ଭିଡିଓରେ ଏତ୍କି, ଟାଟା।